ତ ଇଟା ଦେଖ, ଆମେ ନାସ୍ତା ବଢ଼ଉଛୁଁ, ଆଉ ତାଙ୍କୁ ଆମେ କହିଥିନୁ ଆଜି ନାସ୍ତା ଦେମୁ ବୋଲିକିରି, ତ ସେଥିର୍ଲାଗି ଇଟା ସମସ୍ତଙ୍କର୍ ଲାଗି ବଢ଼ଉଛୁଁ। ଆଉ ସମସ୍ତେ ଇଟା ଲାଇନ୍‌ରେ ଠିଆ ହେଇଗଲେନ। ଆଉ ଯେତ୍କି ବି ଛୁଆମାନେ, ବଡ଼ମାନେ ଅଛନ୍, ସମସ୍ତେ ମିଶିକିରି ଅଛନ୍ ଏଠାନେ। ସମସ୍ତଙ୍କୁ ଦେଖିକିରି ବହୁତ ଭଲ୍ ଲାଗୁଛେ। ଆଉ ଇନୁ ବି ଯେତ୍କି ବି ସେ ମ୍ୟାଡ଼ାମ୍ ମାନେ ଅଛନ୍, ସମସ୍ତେ ଭଲ୍ ଅଛନ୍। ଆଉ ଆପଣମାନେ ବି ଥରେ ଇନକେ ଆସୁନ୍, ଯେତ୍କି ହେବା ଯାହା ହେବା ସାହାଯ୍ୟ କରୁନ୍ ଟିକେ। ଆଉ ଚାଲୁନ୍ ଦେଖମା ଇନର୍ ପରିବେଶ କେନ୍ତା ଅଛେ। ସବୁଆଡ଼େ ତ ପୁରା ସଫା ସୁତର ରଖିଛନ୍, ସବୁଆଡ଼େ ଗଛ୍ ଖଣ୍ଡ ବି ଲଗେଇଛନ୍, ବହୁତ ଭଲ୍ ହି ଲାଗୁଛେ ଇନୁ। ଆଉ ଇନୁ ଦେଖ, ଗାଈମାନେ ବି ରଖିଛନ୍ ସାତ ଆଠଟା ଦେଖନୁ ଯେ। ତ ମୁଇଁ ଇନକେ ଯାଉଛେଁ କଦେଲ ଦେବାର୍ ଲାଗି। ଇ ଆଶ୍ରମର ଆଡ୍ରେସଟା ହଉଛେ ଚକରକେନ୍, ବରଗଡ଼। ଆଉ ଇଟା ଦେଖୁନ୍, ସମସ୍ତେ ନାସ୍ତା କରି ସାରିଲେନ, ଫଟୋ ହେମା ବୋଇଲୁ ଯେ ସମସ୍ତେ ଆସିକି ଇଟା ବସିଛନ୍।